ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଭଲ୍ ଥିବେ, ଆମେ ବି ଭଲ୍ ଅଛୁ। ଆରୁ ଆସୁନ୍ ବୁଲି ଯିମା ଗୁଟେ ନୂଆ ଜାଗାକେ, ଯେନ୍ଟା କି ବରଗଡ଼ରେ ଅଛି। ଆଉ ବରଗଡ଼ର ନୂଆ ଗଭର୍ନମେଣ୍ଟ ହସ୍ପିଟାଲ ଯେନ୍ ଖୁଲିଛେ, ତାର୍ ପାଖେ ହିଁ ଅଛି ସେଟା। ଆଉ ସେଟା ହଉଛେ ସାଇନ୍ସ ପାର୍କ। ସାଇନ୍ସ ପାର୍କ, ଆମେ ଇଟା ଜଷ୍ଟ ସାଇନ୍ସ ପାର୍କକେ ପହଞ୍ଚିଲୁ। ଆଉ ସେନୁ ଦେଖୁନ୍, ଅରମାନ ତାର୍ ଦିଦି, ତାର୍ ଚାଚୁ ସାଙ୍ଗେ ସେ ଯାଉଛେ। ଚାଲୁନ୍ ପାର୍କ ଭିତରକେ ଦେଖମା କେନ୍ତା ହେଇଛେ ଯେ। ବାକି ବହୁତ ସୁନ୍ଦର ହେଇଛେ, ଛୁଆମାନଙ୍କର ଖେଲବାର୍ ଲାଗି, ବଡ଼ ଲୋକର ଜାନବାର୍ ଲାଗି ବି ବହୁତ ଜିନିଷ୍ ଅଛି ସେଠାନେ। ଆରୁ ଇଟା ହଉଛେ ସେ ସାଇନ୍ସ ପାର୍କ, ପାର୍କକେ ତାର୍ ମାନେ ଖେଲବାରଟା ଆଉ ଭିତରକେ ଅଛି କି ଯେନ୍ଟା ଦେଖବାର୍ ଲାଗି ବହୁତ ସୁନ୍ଦର ହେଇଛେ ସେଟା। ଆଉ ଗୁଟେ ଭିଡିଓରେ ଦେଖବାର୍‌କେ ମିଲବା, କାଣା କି ବେଶୀ ଲମ୍ବା ହେଇଯିବା ଭିଡିଓ ବୋଲିକି ଯୋଡ଼େ ଭିଡିଓ ବନା ହେଇଛେ। ଆଉ ଇଟା ପାର୍ଟ 1, ପାର୍ଟ 2ରେ ଦେଖିବେ ବହୁତ ସୁନ୍ଦର ସେ ଆର ଭିଡିଓଟା କେନ୍ତା ଲାଗ୍‌ବା ଯେ। ଯଦି ଭଲ୍ ଲାଗ୍‌ବା ବେଲେ ଲାଇକ୍ ଓ ସବସ୍କ୍ରାଇବ୍ କରବେ ଆମର୍ ଚ୍ୟାନେଲ୍‌କେ। ଆସୁନ୍ ଦେଖମା ପାର୍କ କେନ୍ତା ହେଇଛେ ଯେ।